କେନ୍ତା କଲେ? କେନ୍ତା କଲେ? ଇ ମନ ପବନକୁ ଏକତ୍ର କରି ଜୀବକୁ ପରମ ପାଶେ ଆବୋରି ଯେ ଆସନ ଭିଡ଼ି ବସିଲେ। ୟେସ୍, ନାରାୟଣ ତପେ ତ୍ରିଭୁବନ କମ୍ପେ, ନାରାୟଣ ଦାତା ଜାଣି ଯୋଗ ବଳେ। ମୁଡ଼ିଆ ମାରୁଥିଲେ ହଜାରେ। ମୁଡ଼ିଆରେ ନେଇ ନ ମଜାରେ। ସୁରେଶ ମୁଡ଼ିଆରେ ନେଇ ନ ମଜାରେ। ହଁ। ଯେନ୍ ଠାନ୍କେ ଗଲେ ସେଟା ଟିକେ ବାଜୁଛେ। ହଁ, ସୁର ସୁର। ଅଲଗାଟା ବନ୍ଦ ହେଇଯାଉଛେ। ହଁ, ହଁ। ସଖା, ହଁ। ସେଥିଲାଗି ସେ ପ୍ରଭୁକେ ଆଜି ଆମେ ଡାକ ଦେମା। ବେଶ, ବେଶ। ଏ ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ହେ ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ହେ ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ଏ ତୁମେ ସ୍ୱପ୍ନ କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ଏ ତୁମେ ସ୍ୱପ୍ନ କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। କିଏ ରେ? ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ଯେତେବେଳେ ଆଦି କଳ୍ପର ମହାପ୍ରଳୟ ହେଲା, ଇ ସ୍ୱର୍ଗ ମର୍ତ୍ତ୍ୟ ପାତାଳ, ଇ ରସାତଳ ପର୍ଯ୍ୟନ୍ତ କୀଟ ପତଙ୍ଗ ସହିତ ମରିଗଲେ। ମରିଗଲେ। ଇ ସମୟରେ ନିଦା ବିଷ୍ଣୁ କେନ୍ତା କଲେ? କେନ୍ତା କଲେ? ହେ ପ୍ରଭୁ, ଏ ସଚରାଚର ପୃଥିବୀ ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ଆରେ ସ୍ୱପ୍ନ କୋଟି ଜୀବ ପ୍ରତି ରହିଥାଉ ତୁମର ଧ୍ୟାନ। ଏଇ ସ୍ୱପ୍ନ କୋଟି ଜୀବ ଠାରେ ରହିଥାଉ ତୁମର ଧ୍ୟାନ। ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସେ ପ୍ରଭୁ କେନେ ଅଛନ୍? କେନେ? ଆରେ ମହାଶୂନ୍ୟ, ଶୂନ୍ୟ ବାଟ। ଆଚ୍ଛା। ଇ ଅରୂପ ବର୍ଣ୍ଣେ ଭେଟ, ଅରୂପ ବର୍ଣ୍ଣେ ଭେଟ। ଆଚ୍ଛା ରେ। ଆରେ ପିଣ୍ଡକେ ରକ୍ଷା କର, ଏ ବ୍ରହ୍ମାଣ୍ଡ ରକ୍ଷା କର। ଆରେ ପୃଥିବୀ ରକ୍ଷା କର, ଚଣ୍ଡାଳ ପଶୁ ଶରଣ। ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ସତ୍ୟ ଯୁଗରେ ଯେତେବେଳେ ମହିଷାସୁର ଜନ୍ମ ହେଲା, ସେ ମହିଷାସୁରର କବଳରେ ସ୍ୱର୍ଗର ଦେବତାମାନେ ରହି ନି ପାରିଲେ। ରହି ନି ପାରିଲେ। ଯାଇକରି ନିଦା ବିଷ୍ଣୁକେ ତବ କରୁଛନ୍। ହଁ, ହଁ। ହେ ପ୍ରଭୁ, ହଁ। ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନେ ହେବ, ଆରେ ମହିଷାସୁରକେ ଯଦି ନେ ମାରବ, ବେଶ, ବେଶ। ପୃଥିବୀକେ ଧ୍ୱଂସ କରିଦେବ। ହଁ, ହଁ, ହଁ। ଇ ସମୟରେ ବ୍ରହ୍ମା, ବିଷ୍ଣୁ, ଶିବ ଗୁଟେ ଯଜ୍ଞ କଲେ। ଯଜ୍ଞ କରୁଛନ୍। ସେ ଯଜ୍ଞରୁ ଦୁର୍ଗା ଦେବୀ ଆବିର୍ଭାବ ହେଲେ। क्या बात! ସେ ଦୁର୍ଗା ଦେବୀ କାହାକେ ଧରିକରି ଯୁଦ୍ଧ କରି ଯିବେ? କାହାକେ? ନିଜର କଳ୍ପନାରୁ 64 କୋଟି ଯୋଗିନୀ, ହଁ। ନବ କୋଟି କାନ୍ତାୟନୀ, ହଁ। ଚଣ୍ଡୀ ଚାମୁଣ୍ଡା ଜନ୍ମ କରିଦେଲେ। 33 କୋଟି ଦେବତା ଜନ୍ମ କଲେ। ସଖା, ହଁ। ଯେତେବେଳେ ମହିଷାସୁରକେ ଦୁର୍ଗା ମାତା ମାରି ଯାଇଛନ୍, ହଁ, ହଁ। ମହିଷାସୁର ମହାପ୍ରତାପୀ ବୀର ଗୁଟେ ନିଶ୍ୱାସ ମାରିଦେଲା। ଆଞ୍ଚେ, ହଁ। ସେ ନିଶ୍ୱାସ ଘାତରେ ଯେତେ ଚଣ୍ଡୀ ଚାମୁଣ୍ଡା ଦେବା ଦେବୀ ସମସ୍ତେ ଉଡ଼ିଗଲେ। ଉଡ଼ିଗଲେ। ସଖା, ହଁ। ଇ ଧରା ପୃଷ୍ଠରେ କେନ୍ ଗାଁରେ ମେଟାକାନୀ, କେନ୍ ଠାନେ ଠାକରାନୀ, କେନ୍ ଠାନେ ତାରିଣୀ, କେନେ ପିତାବଲି, କେନେ ସମଲେଶ୍ୱରୀ, କେନେ ମାଉଲି। ବିଭିନ୍ନ ଗ୍ରାମରେ ବିଭିନ୍ନ ନାଁରେ ପୂଜା ପାଇଲେ। ହଁ, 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 ହଁ। ଇ ମୋରାଲ ଗ୍ରାମରେ ବି ଗୁଟେ ଇଷ୍ଟ ଦେବତା ନାଁରେ ପୂଜା ପାଉଥିବେ। ବାଧ୍ୟ। ସେ ଦେବୀକେ ଆଜି ଆମେ ଡାକ ଦେମା। ଡାକମା। ଆମେ ତ ନାଁ ନାଇଁ ଜାନବାର, କାଁ ବୋଲିକରି ଡାକମା? ମା ବୋଲି ଡାକମା। ସଖା। ହଁ, ହଁ। ଆଗୋ ଗ୍ରାମର ଦେବତୀକେ ମୁଇଁ ଗୁହାରି କରୁଛେଁ। ତୋର ନାଁ ନାଇଁ ଜାନି ମୁଇଁ ଡାକ ଦେଉଛେଁ। ସଖା। ଆସବେ କି ନାଇଁ? ବାଧ୍ୟ ଆଇବେ। ଯଦି ପାସ୍କେ ନାଇଁ ଆସଲେ ଆମର ଡାକ ଟିକେ ହେଲେ ଶୁନବେ। କାଁ ବୋଇଲୁ? କେନ୍ତା କରି ଶୁନବେ ଜାନଛୁ କାଁ? କେନ୍ତା କରି? ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ। ଆହା। ଇ ଗମ୍ଭୀରାରୁ ଆ ମା ବାହାରି। ଏ କେତେ ପିଟି ମାରି ହେଉଛେଁ ମାଗୋ। ଇତର ଗୁଢ଼ିରୁ ଆଗୋ ବାହାରି। ଜାତା କାଛିଡ଼ି। ଗ୍ରାମ ଦେବତୀକେ ଶରଣ ପଶୁଛେଁ। ଆରେ ଗ୍ରାମର ଦେବତୀକେ ଶରଣ ପଶୁଛେଁ। ମାଗୋ ଆଦି ଶକ୍ତି ମାହେଶ୍ୱରୀ, ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ। ଆର୍ ଟିକେ ସାଉଣ୍ଡ ଦେ, ମରି ଯିମୁ ନା। ମରି ଯିବୁ ନା ହେଲେ, ସାଉଣ୍ଡ ଦେ, ନା ହେଲେ ତୁଇ ମରି ଯିବୁ। ରଡ଼ି ରଡ଼ି ତୁଇ ମର। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଗମ୍ଭୀରାରୁ ଆଗୋ ବାହାରି, ଗମ୍ଭୀରାରୁ ଆ ମା ବାହାରି। ସଖା, ଇ ଦଶହରା ମାସେ ମା ମଙ୍ଗଳବାରେ ପୂଜା ପାଉଅଛୁ ତୁଇ ଘରେ ଘରେ। ଇ ଆଶ୍ଵିନ ମାସେ ମା ନିଶା ରାତିରେ ଆର୍ ପୂଜା ପାଉଅଛୁ ତୁଇ ଘରେ ଘରେ। ତୁଇ ଆଦି ଶକ୍ତି ଯେ ଗୌରୀ, ତୁଇ ଆଦି ଶକ୍ତି ମାହେଶ୍ୱରୀ ଗୋ। ସଖା, ଇ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଗମ୍ଭୀରାରୁ ଆଗୋ ବାହାରି, ଗମ୍ଭୀରାରୁ ଆ ମା ବାହାରି। ହଁ। ସେ ମୋର୍ ମା କେନୁ ଉତ୍ପନ୍ନ ହେଇଛନ୍? କେନେ? ଆଗୋ ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମାନୁତି ଆଦି ମାତ। ଓ ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମାଗୋ ତୁଇ ଆଦି ମାତ। ସୁନ୍ଦର କରିଣୀ ମାଗୋ ଭବାନୀ, ମାଗୋ ଭବାନୀ, ମାଗୋ ଭବାନୀ। ସଖା, ସେ ମାକେ ଆଜି ଆମେ କାଣା ପାଏମା ଯେ କାଣା ଦେମା? ଇ ତୋର୍ ପାଦ ତଲେ ଚ୍ୟାନେଲ କରେ ଗୁହାରି ଗୋ। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଗମ୍ଭୀରାରୁ ଆଗୋ ବାହାରି, ଗମ୍ଭୀରାରୁ ଆ ମା ବାହାରି। ବାହୁ ଦ୍ୱାପର ଯୁଗରେ ଯେତେବେଳେ କଂସ ଜନ୍ମ ହେଲା, ସେ କଂସର ଭାରାରେ ସ୍ୱର୍ଗରେ ଦେବତା ମାନେ ରହି ନାଇଁ ପାରିଲେ। ରହି ନାଇଁ ପାରିଲେ। ଇ ଧରିତ୍ରୀ ମାତା ଯେତେବେଳେ ସହି ନାଇଁ ପାରିଲା, ହଁ, ହଁ, ଯାଇକରି ନିଦା ବିଷ୍ଣୁକେ କହୁଛି। ବେଶ, ବେଶ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ କଂସକେ ଯଦି ନାଇଁ ମାରବ, ହଁ, ମୁଇଁ ଇ ପୃଥିବୀକେ ଛାଡ଼ିଦେମି। ଛାଡ଼ିଦେମି ବୋଇଲେ? ସଖା, ହଁ, ହଁ। ଇ ସମୟରେ ବିଷ୍ଣୁ ଆସିକରି କହୁଛନ୍ ଦେବକୀକେ, ଗୋ ମା, ହଁ, ହଁ। ତୋର କୋଳରେ ମତେ ସ୍ଥାନ ଦେ, ଆର୍ ମୁଇଁ ନିଶ୍ଚୟ କଂସକେ ମାରମି। ମାରମି ବୋଲୁଛନ୍। ଦେବକୀ କାଁ ବୋଲୁଛନ୍? କାଁ ବୋଲୁଛେ? ସ୍ୱପ୍ନ ଦର୍ଶନରେ ଦେବକୀ କହୁଛନ୍, ହଁ, ହଁ। ମୁଇଁ ଛଅଟା ପୁତ୍ର ହରାଇଲି। ଓହୋ! ମୁଇଁ ତୋ ହାତ ଗୁଡ଼ ଧରି ରହିଲି। ଇ ଛଅ ଛଅଟା ପୁତ୍ର ଯେତେବେଳେ ଜନ୍ମ ହେଇଛେ, ହଁ। କଂସ ନେଇକରି ଯେତେବେଳେ ମାରି ଦେଇଛେ, ହଁ। ମୁଇଁ ଚୁଛା ତାକେ ହାତ ଗୋଡ଼ ଧରିକରି ଅଛେ। ଅଛେ ରେ ବୁଆ। ଆର୍ ତୁଇ ଜନମ ହେବୁ, ଆର୍ ମୋର୍ କୁଳୁ କଂସ ନେଇକରି ତତେ ମାରବା। ମାରବା, ଆର୍ ମୁଇଁ ତୁଇ ସେ ଗର୍ଭ କଷ୍ଟ ବି ଆର୍ ସହି ନାଇଁ ପାରେ ବୋଲୁଛନ୍। ତତେ ଇ 10 ମାସ ପର୍ଯ୍ୟନ୍ତ ଗର୍ଭେ ଧରିକରି ମୋର୍ ଗର୍ଭ କଷ୍ଟ ହେତ୍କି ଦୁଃଖେ ଜନମ କରମି, ଆର୍ ତତେ କଂସ ନେଇକରି ଯେତେବେଳେ ମାରବା, ମୁଇଁ ତତେ କାଁ କରି ଜନମ କରମି ବୋଲୁଛନ୍। ସଖା, ଇ ସମୟରେ ବିଷ୍ଣୁ ଭଗବାନ କାଁ ବୋଲୁଛନ୍? ସ୍ୱପ୍ନରେ ବିଷ୍ଣୁ ଭଗବାନ କହୁଛନ୍, ହଁ। ଆଗୋ ନିଶ୍ଚେ ତୋର କୁଳେ ଜନ୍ମ ହେବି ଗୋ ମା, ଜନ୍ମ ହେବି। ଆର୍ କଂସ ମାମୁକେ ମୁଇଁ ମାରିବି। ମୁଇଁ ତ ପୃଥିବୀ ଉଶ୍ୱାସ କରିବି। ଆର୍ ପୃଥିବୀର ଭାରା ଉଶ୍ୱାସିବି। ମୁଇଁ ନିଶ୍ଚେ କଂସକେ ମାରମି। ଆର୍ ଇ ପୃଥିବୀର ଭାରାକେ ଉଶ୍ୱାସ କରିଦେମି ଗୋ ମା। ସଖା, ସେ କୃଷ୍ଣ ଭଗବାନ ଯେତେବେଳେ ଦେବକୀର ଗର୍ଭରେ ଜନ୍ମ ହେଇଛନ୍, ସେ କୃଷ୍ଣ ଭଗବାନ ଯାଇକରି କେନେ ବଢ଼ିଛନ୍? କେନ୍ତା ହଉଛେ? ସେ କଂସର ଡରେ ବସୁଦେବ ନେଇକରି ଗୋପରେ ଛାଡ଼ିକରି ପଲେଇ ଆଇଛେ। ଯେତେବେଳେ ଗୋପରେ ଛାଡ଼ିକରି ପଲେଇ ଆଇଛେ, ହଁ। ସେ ଗୋପରେ କିଏ ପାଳନ କରିଛେ? ଯଶୋଦା। ଇ ମା ଗୋ ମା, ମୋର ଯଶୋଦା ମା। ଓହୋ! ଏ କରିଅଛୁ ଯେତେ ଗୁଣ। ଆଚ୍ଛା ରେ କାଲିଆ ରେ ଦିନୁ। ଏ ମା ଗୋ ମା, ଯଶୋଦା ମା, କରିଅଛୁ ଯେତେ ଗୁଣ। ଯୁଗେ ଯୁଗେ ମୁହିଁ ସଖେ ଜନ୍ମ ହେଲେ, ଯୁଗେ ଯୁଗେ ମୁହିଁ ମା ସଖେ ଜନ୍ମ ହେଲେ, ମା ସଖେ ଜନ୍ମ ହେଲେ। ସଖା, ହଁ। କେବଳ ମା ଥରେ ଜନ୍ମ କରବା। ବେଶ, ବେଶ। ଆମେ 100 ଥର ବି ଧରା ପୃଷ୍ଠରେ ଜନ୍ମ ହେଲେ, ହଁ। ମା ଋଣ କେବେ ସୁଝି ନି ପାରୁ। ସୁଝି ନି ପାରୁ। ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଆଚ୍ଛା। ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଆଚ୍ଛା। ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ମା ଯେତେବେଳେ 10 ମାସ ଗର୍ଭେ ଧରିକି ଆମକେ ଜନ୍ମ କରିଛେ, ହଁ, ହଁ। ଦେଖ ତ କେଡ଼େ ଦୁଃଖେ ଜନ୍ମ କରିଛେ, ସେ ମାର ଋଣ କେଭେ ଆମେ ସୁଝି ନି ପାରମା। ସୁଝି ନାଇଁ ପାରୁ। ହେଲେ ଇ କଲି ଯୁଗେ କେନ୍ତା କେନ୍ତା କରି ମାର ଋଣ ସୁଝି ଦଉଛନ୍। ସୁଝି ଦଉଛନ୍ ବାବୁ। ଭୀମ ଭୋଇ ସନ୍ତ କବି ଲେଖି ଦେଇଛେ। ପିଟି ମାରି କରି ହେଲେ ସୁଝେଇ ଦଉଛନ୍। ସଖା, ହଁ, ହଁ। କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ଆରେ ଦେବକୀ ମା ମତେ କଲେ ଜନମ। ମା ଗୋ ଯଶୋଦା ମତେ କଲୁ ପାଲନ ମା, କଲୁ ପାଲନ। ସଖା, ହଁ, ହଁ। ସେ ବୃଦ୍ଧ ବବାର କର ମନସ୍କାମନା ପୂର୍ଣ୍ଣ ହୋ ବୋଲାନ ଦେଖବାର। ହରି ବୋଲ। ତାଙ୍କର ପୁତ୍ର ନାତିଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବା। ହରି ବୋଲ। ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନରତ୍ନ ପରିପୂର୍ଣ୍ଣ କରନ୍ତୁ ବଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବାର। ହରି ବୋଲ। ସଖା, ଆଗୋ ଦେବକୀ ମା ମତେ କଲେ ଜନମ। ମାଗୋ ଯଶୋଦା ମତେ କଲୁ ପାଳନ। ଆଚ୍ଛା। ସଖା, ମା ଦେବକୀ ଯେତେବେଲେ ଜନମ କରି ଦେଇଛେ, ହଁ, ହଁ। ମା ଯଶୋଦା କେନ୍ତା ଭାବେ ପାଳନ କରିଛେ? କେନ୍ତା ବତରେ? ଆଗୋ ଉଦରେ ଶୁଇ ମତେ ସୁଖରେ ଶୁଆଲୁ। ଉଦରେ ଶୁଇ ମତେ ସୁଖରେ ଶୁଆଲୁ ମା, ସୁଖରେ ସଖା, ସେ ମୋର ମାକେ, ଇ ମୋର ଯେତେ ବସିଛନ୍ ମୋର ଗର୍ଭଧାରୀ ମା ମାନକେ, ମାଗୋ ଧନ୍ୟ ଧନ୍ୟ ତୋର ଜୀବନ। ଏ ମାଗୋ ଧନ୍ୟ ଧନ୍ୟ ତୋର ଜୀବନ। ମାଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ ମୋର୍ ମାକେ ଆଜି ଆମେ କାଣା ପାଏମା ଯେ କାଣା ଦେମା? ଆହା। ଆଗୋ ମାଗୋ ଯଶୋଦା, ପୂର୍ବେ ତପସ୍ୟା କଲୁ। ବ୍ରହ୍ମାଣ୍ଡ ଠାକୁରକେ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ସଖା। ହଁ। ଏ ସବୁ ଗୁଟେ ଲେବୁରେ କେନ୍ତା ନି ବାଜବାର୍ ପିଲେ, କହ ତ କା? ବାଜୁଛେ। ସଖା, ହଁ, ହଁ। ଆଗୋ ମାଗୋ ଯଶୋଦା, ପୂର୍ବେ ତପସ୍ୟା କଲୁ। ଆଚ୍ଛା। ବ୍ରହ୍ମାଣ୍ଡ ନାଥକେ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ତୋର ପାଦେ ଶରଣ ମା, ତୋର ପାଦେ ଜଣାଣ। ତୋର ପାଦେ ଶରଣ ମା, ତୋର ପାଦେ ଜଣାଣ ଗୋ, ତୋର ପାଦେ ଜଣାଣ। ସଖା, ଯେନ୍ ମା 10 ମାସ ଧରିକରି ଗର୍ଭେ ଜନମ କରିଛେ। ବେଶ, ବେଶ। ଛୋଟ ବେଲେ ଆମକେ କେଡ଼େ ହିସାବରେ ପାଲୁଛେ ଦେଖ। ହଁ, ହଁ। 5 ଟଙ୍କିଟେ ମାଗଲେ 10 ଟଙ୍କା ଦେଇଦେବା। 10 ଟଙ୍କା ଦେବା ନାଇଁ। ସେ ମା ଯଦି ବୁଢ଼ା ବୁଢ଼ୀ ହେଇଯିବେ, କେଡ଼େ ନିର୍ଯାତନାଟେ ଦଉଛନ୍ତି। ହଁ। ଚିନ୍ତା କର ତ। କେନ୍ତା ନିର୍ଯାତନା ଦଉଛେ ଜାନିଛୁ? ବେଶ, ବେଶ। ସେ ମାକେ ଆମେ ଥିର୍ ଟିକେ କି ପାନ୍ ଟିକେ ନେଇ ଦେଲେ କେନ୍ତା ନିର୍ଯାତନା ଦଉଛେ, ଚିନ୍ତା କର। ହଁ। ସଖା, ସେ ମାକେ ଆଜି ଆମେ କେନ୍ତା କର୍ମା? କେନ୍ତା କର୍ମା? ଆରେ ତୋର ପାଦେ ଶରଣ ମା, ତୋର ପାଦେ ଜଣାଣ। ଏ ମାଗୋ ଚାନ୍ଦର କରେ ନିବେଦନ। ଏ ମାଗୋ ଚାନ୍ଦର କରେ ନିବେଦନ। ଏ ମାଗୋ ମା, ମୋର୍ ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ କୃଷ୍ଣ ଭଗବାନ ଗୋପପୁରେ ଅଷ୍ଟମଲ୍ଲକେ ମାଇଲେ। ହଁ, ହଁ। ମଥୁରାରେ କଂସକେ ଧ୍ୱଂସ କଲେ। ହଁ, ହଁ। ଦ୍ୱାରିକାରୁ ହସ୍ତିନାକେ ଯାଇକରି ଯଦୁବଂଶକେ ମହାଭାରତ ଯୁଦ୍ଧ କଲେ। ହଁ, ହଁ। ନିଜର ଦ୍ୱାରିକାରେ ଯଦୁବଂଶକେ ଧ୍ୱଂସ କଲେ। ଧ୍ୱଂସ କରିଦେଲେ। ସେ କୃଷ୍ଣ ଭଗବାନ ଜଗନ୍ନାଥ ସ୍ୱରୂପରେ ଯେତେବେଳେ ବଡ଼ଦେଉଲେ ବସିଛନ୍, ହଁ, ନୀଳାଚଳ ଧାମେ। ଇ ପୃଥିବୀକେ ଦେଖି ଦେଉଛନ୍, ମହା ଅତ୍ୟାଚାର ପାପ ହେଉଛେ। ହେଇଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଭୀମ ଭୋଇ ସନ୍ଥ କବି ଭଜନ ମାଳାରେ ଲେଖି ଦେଇଛେ। କାଁ ବୋଲା? ଅଚ୍ୟୁତାନନ୍ଦ ଲେଖି ଦେଇଛେ ମାଳିକାରେ। ହଁ, ହଁ। ଇ ଦୁଇ ଜଣଙ୍କଟା ଯେତେବେଳେ ଏକତ୍ର କରି ଦେଇଛେ। ବେଶ, ବେଶ। କାଁ ବୋଲିକରି ଦୁଇ ଜଣ ଲେଖିଛନ୍ ଜାନିଛ କାଁ? କାଁ ବୋଇଲା? ଏ କଲି ଯୁଗ ହେଲା ଅତ୍ୟାଚାରୀ। क्या बात! ଇ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି, ଇ କଲି ରେ ଯାଉଛେ ସରି। ସଖା, ଇ କଳିଯୁଗ ଯେତେବେଳେ ମହା ଅତ୍ୟାଚାର ପାପ ହେଇଯାଉଛେ। ହଁ, ହଁ, ହଁ। କଳିଯୁଗର ଆୟୁଷ 4,32,000। ବେଶ, ବେଶ। ହେଲେ 2 ଲକ୍ଷକେ ବି ନି ପହଞ୍ଚି ପାରେ। ନି ପହଞ୍ଚି ପାରବା। କେନ୍ତା ହେଇଛେ? ଇ ମଣିଷ ମାନଙ୍କର ଆୟୁଷ 120 ବର୍ଷ, ହେଲେ 60 ବର୍ଷେ ବି ମରି ଯାଉଛନ୍। କେନ୍ତା? 25-30 ଭିତରେ ଖତମ ହେଇଯାଉଛନ୍। ସଖା, ଇ କଳିଯୁଗ ଯାଉଅଛେ ସରି, କଳିଯୁଗ ଗେଲ ଅତ୍ୟାଚାରୀ ରେ, କଳି ଗାଁ ଯାଉଛେ ସରି। ସଖା, ଇ କଳିଯୁଗ ଯେତେବେଲେ ସରି ଯାଉଛେ, ହଁ, ହଁ। ଆମେ ବି ଦିନେ ସରିଯିମା। ସରିଯିମା। କେନ୍ତା କରି ସରମା ଜାନିଛୁ? ହଁ, କେନ୍ତା କରି? ଏ ଦିନେ ଯିବୁ ରେ ଘରୁ ବାହାରି, ଦିନେ ଯିବୁ ରେ ଘରୁ ବାହାରି ରେ କଲି, ଇ କଲି ଗାଁ ଯାଉଛେ ସରି, ଇ କଲି ଗାଁ ଯାଉଛେ ସରି। ସଖା, ଯେନ୍ ମା ବାପା 10 ମାସ ଗର୍ଭେ ଧରିକରି ଜନମ କରିଛନ୍, କେନ୍ତା କରିଛନ୍ ଜାନିଛୁ କାଁ? କେନ୍ତା କରିଛନ୍? ଇ କଳିଯୁଗ କେ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନି ପାରଲୁ ଚିହ୍ନି। ଏ ବସ୍ ଗଲା ବେଲେ ମଞ୍ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଚିହ୍ନି। ଇ ବୟସ ଗଲା ବେଲେ ମଞ୍ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ବେଶ, ବେଶ। ଆଜିକାଲି ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଇ ପୁଅରେ ଅମକା ବଜାରକେ ଯାଉଛୁ ରେ ବାବୁ, ହଁ। ଅମକା ଜିନିଷଟେ ଆନିଦେବୁ ରେ, ଭଲ୍ ଟା ଯଦି ଟିକେ ହେଲେ ଭାତ ଦୁଇଟା ଖାଇମି। ଖାଇମି ବଲମା। ହେଲେ ପୁଅ କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ନା, ତମେ ପାସରି ଦେଇଛ। ପୁଅଟେ ତ? ସଖା, ହଁ, ହଁ। ସେ ପୁଅର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥର ପୁଷ୍ପ ବୃଷ୍ଟି ହଉ ବୋଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲାନ ଦେଖବାର। ହରି ବୋଲ। ସଦା ସର୍ବଦା ସରସ୍ୱତୀ ଆଉ ଗଣେଶ କଣ୍ଠରେ ବିରାଜମାନ କରନ୍ତୁ ବୋଲାନ ଦେଖବାର। ହରି ବୋଲ। ସଖା, ଇ କଳିଯୁଗରେ କେନ୍ତା ହଉଛେ ଜାନିଛୁ କାଁ? କେନ୍ତା ହଉଛେ? ପୁଅ ଯଦି ବଜାରକେ ଯିବା, ହଁ, ହଁ। ବାବୁରେ ଅମକା ଜିନିଷଟେ ଆନିଦେବୁ ରେ, ଭାତ ଦୁଇଟା ଖାଇମି ବୋଇଲେ। ହଏ, ହଏ। ଇ ଦେଖ ତ ସୁଗର ହେଇକରି ମରିଯିବା ଛଟପଟ ଛଟପଟ ହେଇକରି। ସୁଗର ବେମାର ବାହାରିଛେ ଯେ ମରି ଯାଉଛେ, ଆର୍ ଖଜରି ଖାଇବାର ଲାଗି କେନ୍ତା ହଉଛେ ଦେଖ ତ ବଲବା। ଇ ତତେ ଭଲ୍ ଭଲ୍ ତୁନ୍ ଶାଗ୍ ଆନି ଦେମି, ଆର୍ ଖାଇବୁ ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛନ୍, ତୋର ଝାଡ଼ା ପକାବା କାଁ। ତୋର ଝାଡ଼ା ପକାବା କାଁ ବଲବା। ସଖା, ହଁ। ମା ବାପାକେ ଛାଡ଼ି ଦେଇକରି ମାହାଜିକେ ଚକଚକା ତେଲ ଧରୁଛେ। କେନ୍ତା କରି ହେଲେ ନି ଧରବୁ, ମାହାଜି ନି ହେଲେ ହେଲେ ଚଲି ପାରବୁ କାଁ? ସେଥିର୍ ଲାଗି କାଁ ବୋଲୁଛେ? ହଁ। ସଖା, ଏ କଲି ଯୁଗ ଗଲା ଅତ୍ୟାଚାରୀ। ଗଣେଶ। ହଁ, ହଁ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବସ୍ ଗଲେ ବେଲେ ମଞ୍ଜାନି ମୁଠେ ନେ ଦେଉଛୁ ଅରନ ପାନି। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଯେନ୍ ମା ବାପାକେ ବୁଢ଼ା ବୁଢ଼ୀ କାଲେ ନେଇ ପତରେଇଥିମା, ହଁ। ତାକର ଧନ ଖାଇକରି କେଡ଼େ ରୁବାବ ମାରୁଛୁଁ। ବେଶ, ବେଶ। ସଖା, ହଁ। ଯଦି ଏକଡ଼େ କି 1.5 ଏକର ଅଛେ, ବେଶ। ଯଦି ଦୁଇଟା କି ତିନିଟା ଭାଇ ଅଛନ୍, ହଁ। ତୁଇ ସବୁ ଗାଁରେ ଦେଖବୁ, ଫଟ ଫଟ ଭାଗ କରିଦଉଛନ୍। ନେ ଭାଗ କଲେ ଚଲି ପାରବେ କାଁ? ଆର୍ ମଝିରେ ପଥର ଗୁଟେ ଗୁଟେ ଗାଡ଼ି ଦଉଛନ୍। ଉଦାହରଣ ସ୍ୱରୂପ ତୁଇ ମୁଇଁ ଦୁଇ ଭାଇ। ସଖା। ତୁଇ ମୁଇଁ ଦୁଇ ଭାଇ ଯେ। ହଏ, ହଏ। ତୋର ତ ଛୁଆ ପିଲା କୁଟା ପାଞ୍ଚେ ସାତେ। ହଏ ବୋ। ମୋର ତ ଦୁଇଟା ନ, କେନ୍ତା କରି ତୋର ସାଙ୍ଗେ ମୁଇଁ ଚଲି ପାରମି କାଁ? ଯେ ସମାନ ଭାଗଟା କେନାରେ ଯିବାରେ ବେଟା? ହଁ, ଭାଗ କର୍ମା ନେ, ସମାନ କର୍ମା। ଯଦି କେତେ ଦିନ ପରେ ଯଦି ପଥର ଖସରି ଗଲା। ଖସରା ଖସରି କଲୁ ବୋଲେ କୁଟମି ନ ଢୋଲ ବଜାଲା ଲେଖେନ୍ ବଜାମି। ଇ ସାନ୍ଟାର କନିଆ ଯଦି ଜମିକେ ମାଇ ଭଞ୍ଜା ତ ହେଇଥିଲ, ଫେର୍ ଭାଇ ବହେନ କେନ୍ତା କରି ହେଲ କହ? ହେଟା ଅଲଗା ଠାନେ ହେଇଥିବ, ଆର୍ ଇଟା ଅଲଗାଟା। ହଁ। ସଖା। ହଁ। ରାଧାର ବାପା କିଏ ଜାନିଛୁ? ମୁଇଁ ଆଏ। ବିଷ୍ଣୁ। ହଁ। ରାଧାର ମା କିଏ ଜାନିଛୁ? ହଁ, ତାର ମା ତ ବିଷ୍ଣୁର କନିଆ। ରାଧାର ବୁଆ ବି ବିଷ୍ଣୁ, ହଁ। ରାଧାର ମା ବି ବିଷ୍ଣୁ, ରାଧାର ଘଏତା ବି ବିଷ୍ଣୁ। ହଁ, ରାଧାର ଭଞ୍ଜା ବି ବିଷ୍ଣୁ, ରାଧାର ପୁଅ ବି ବିଷ୍ଣୁ, ରାଧାର ଦିଅର ବି ବିଷ୍ଣୁ। ଇ ଜଣେ ଲୋକ ସବୁ। ସବୁ। ସଖା। ନମସ୍କାର। ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ। ହଁ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ? କେନ୍ଟା? ଜଗନ୍ନାଥ ଦାସ କବି ଲେଖି ଦେଇଛେ। କାଁ ବୋଲି ଲେଖଲା? ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଗୋବିନ୍ଦ। ଜାନିବୁ ଗୋବିନ୍ଦ। ସଖା, ହଁ, ହଁ। ଇ ପଞ୍ଚ ଆତ୍ମାକେ ଯଦି ନି ଚିହ୍ନି ପାରବୁ, ହଁ। ସେ ଆର୍ କେଭେ କୃଷ୍ଣକେ ନି ଭେଟି ପାରେ। କେନ୍ଟା ସେ ପଞ୍ଚ ଆତ୍ମା, କେନ୍ଟା କେନ୍ଟା କହ। ସଖା, ହଁ। ପଞ୍ଚ ଆତ୍ମା କେନ୍ କେନ୍ଟା ନି ଜାନି? ହେଟା ଜାନଲେ ଆର୍ ଏଡ଼କି ଓଜନଟେ ବୁହିଥିବ। ଯେନ୍ ପଥର ଗୁଟେ ନେଇ ଗାଡ଼ି ଦେଇଥିବେ କାଁ? ହଁ, ହଁ। କେତେ ଦିନ ଗଲା ଖସରି ଯଦି ଗଲା, ହଁ। ସାନ୍ଟାର କନିଆ ଯଦି ଜମିକେ ଭାତ ନେଇ ଦେଲା। ବେଶ, ବେଶ। ଆଗୋ ବାବୁର ବା, ଆସ ତ ବଲବା। ହଁ। ଇ ଦେଖବ ତ ତୁମର ବଡ଼ଟା ଆମର ଆରକେ କୁଏଡ଼ରେ ହାନି ହାନି ସେ ପଥର ବି ଖସରେଇ ଦେଲାନ। ଆର୍ 2-4 ବରଷ ହେଇଗଲେ ତ ଦୁଇ ହାତ ନେଇଯିବା ବଲବା। ଦୁଇ ହାତ କାଁ, ଡୁଲିର ଅଧା ସରିଯିବା ବଲବା। ଏଡ଼କି ଠେଙ୍ଗା ଧରବା ସାନ୍ଟା। ହଁ। ଆଜି ଆର୍ ଆମର ବଡ଼ଟାକେ ନେଇ ରଖିଦିଏ, ତାର ଶାଶଘରକେ ଯିବା ତ ଯିବା, ନହେଲେ ମୋର ଆଡ଼େ ଆର୍ ବାଟ ନି କରିଦିଏ, ଅଲଗା ଆଡ଼େ ବାଟ କରବା ବୋଲି। ଏନେ ତ ରଖି ନି ଦିଏ, ତାମିଲନାଡୁ ଖେଦମି ବଲବା। ସୁର କରିଛୁ? ହଁ। ଇ ପୁଟକିପାଲି ଡ୍ୟାମ୍ ଯେନ୍ ହଉଛେ, ଏକର ଏକର ଜମି ପଲେଇ ଯାଉଛେ ଯେ ମାର ଭାଇ ନେ ଲାଗି ପାରୁଛୁ? ହଁ। ସୁକତେଲ, ସୁକତେଲ, ଲିଅର ସୁକତେଲ। ସେଥିର୍ ଲାଗି କହିଛେ, ହଁ। ଆତ୍ମାକେ ନ ଚିହ୍ନ ରେ ଅନ୍ଧାର, ତୁ କାହୁଁ ଜାନିବୁ ଗୋବିନ୍ଦ। ଜାନିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା, ନିଜର ମା ବାପା ଦୁଇଟା ଆତ୍ମା। ଦୁଇଟା ହେଲେ। ନିଜର ଭାଇ ଗୁଟେ ଆତ୍ମା। ତିନ୍। ନିଜର ପୁତ୍ର ଗୁଟେ ଆତ୍ମା। ଚାର୍। ଆର୍ ଗୁଟେ ଆତ୍ମା କହ ତ। ଆର୍ ଗୁଟେ ଆତ୍ମା କାଣା ହେଇଥିବା ହୋ ଭଞ୍ଜା? ହଁ, ଠିକ କହେଲ। ନିଜର ମାଝି ଗୁଟେ ଆତ୍ମା। ହଁ, ତୁଇ ମାଝିକେ ନ ଚିହ୍ନିଥାରେ। ନାଇଁ ବୋ। ସଖା, ହଁ। ଇ ପଞ୍ଚ ଆତ୍ମାକେ ଯଦି ଚିହ୍ନି ପାରବୁ, ଜଗନ୍ନାଥ ଦାସ କବି ଲେଖି ଦେଇଛେ, ରେ କୋଡ଼ା, ରେ ଅନ୍ଧ, ରେ ବଧିର, ଇ ତୋର ମା ବାପାର ଆତ୍ମାକେ ଚିହ୍ନି କରି ଯଦି ଥିର୍ ଟିକେ ନି ଦେଇ ପାରୁଛୁ, ସଖା, ମା ବାପାର ସେବା ଯଦି ଟିକେ କରବୁ, ହେ ପୁରୀର ବଡ଼ ଦେଉଲି ବି ତୋର ପାସକେ ଆସବା। ଆର୍ ମା ବାପାର ସେବା ଯଦି ବୁଢ଼ା ବୁଢ଼ୀ କାଲେ ଟିକେ ନାଇଁ କଲୁ, ତୁଇ 2 ଲାଖ ଟଙ୍କା ଧରିକରି ହରିଶଙ୍କର କି ନରସିଂହନାଥ କି ପୁରୀ ଗଲେ ବି ତୋର ଡାକ୍ କେଭେ ନାଇଁ ଶୁନେ। ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ମା ବାପାର ଆତ୍ମାକେ ଯଦି ଚିହ୍ନି ପାରଥିବୁ, ଏ ନିଶ୍ଚୟ ଯିବୁ ବୈକୁଣ୍ଠ ପୁରୀରେ, କଲିକା ଯାଉଛେ ସରି। ଦିନେ ଯିବୁ ରେ କରୁବା ଘାରିରେ, କଲିକା ଯାଉଛେ ସରି। ସଖା, କାଁ ହେଲା ଯେ କଲି ଯୁଗର ମା ବାପାର ବୋଲ ନାଇଁ ମାନବାର ଜାନିଛୁ କାଁ? ହଁ, ହଁ, ହଁ। ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝିଟା ହେଲା କାଲ। ସଖା, ତୋର ଢୁଲ ଟିକେ ରଖ ତ। ଅଚ୍ୟୁତାନନ୍ଦ ଆର୍ ଭୀମ ଭୋଇ କାଁ ବୋଲି ଲେଖିଛନ୍? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝିଟା ହେଲା କାଲ। ସଖା, ମାଝି କେନ୍ତା କାଲ ହେଲା ଜାନିଛୁ କାଁ? କେନ୍ତା କରି ମାଝି କେନ୍ତା କରି କାଲ ହେଲା ଯେ କହ। ତୁଇ ଯେନ୍ ପ୍ଲାନ୍ କଲୁ, ଲୋକ୍ ଆର୍ ବିହା ବନ୍ଧନା ନାଇଁ ହନ୍। ଦୁଇ ଫାଇଲ ଯଦି ପିଇ କରି ଆଏଲା, ହଁ। ଇ ମା ବାପାର ବୁଲେ ନ ଅଛେ, ଇ ସପି ଟିକେ ମୁଇଁ ନାଇଁ ଜାନେ, କାଁ ବୋଲି ସପନ୍। ମାଝି ପିଇକରି ଆଏବା କି ମୁନୁଷ? ଇଟା ମାଝି କହୁଛେ। ହଁ, କାଁ ବୋଲୁଛେ? ତାର ମା ବୁଆର କଥା ଗାରେ ବି ନି କାଟେ। ନି କାଟେ। ଇଟା ମା ଘରକେ ଗଲେ କହେବା। ହଁ, ହେ ଗଜା ବଇଁଶିଆ, ମୋର୍ କଥା ବିଲକୁଲ ନି ମାନେ। ମତେ କାଣା ଟିକେ ଆନି ନି ଦିଏ। ଭେଡ଼ା ବସେ ଯିବା, ମରକ ଖାଇବା, ରବିଆ ଖାଇବା, ହେ ଗାଡ଼ିରେ ଗଲା ବେଲକେ ହବଡ଼େ ହେ ମୋର୍ ତାପରେ ବଲବା। ଆର୍ ତାର୍ ମା, ହେ ତାର୍ ମା ମୋର୍ ସଉତେନ ବଲବା ଟପ୍ କରି। ହଁ। ଯେନ୍ଟା କହେଲେ ଟପ୍ କରି ଛିନୁଛି। ଟପ୍ କରି କଥା ମାନି ଦେସି। ତାର ମା ବୁଆର କଥା ବୋଲେ ଗାରେ ନି କାଟେ। ଏଥିର୍ ଲାଗି କହିଛେ ସଖା, ଇ ଯେ କାନ୍ଦୁଛୁ କାଁ ହେଲା ରେ? ନି କାନ୍ଦା ଲାଗବା କାଁ? ମତେ ମାହାଜିର କଥା ହେନ୍ତା କହେଲେ ମତେ କାନ୍ଦା ବୋବା ଲାଗି। ୟାର ମାଇକିନାର କଥା ନାଇଁ ମାନଲେ ମଲୁ। କେନ୍ତା କରି ନି ମାନବୁ ହେଲେ? ୟାର ମା ବାପାର କଥା ବି ନାଇଁ ମାନଲେ। ହଁ, ହଁ, ହଁ। ସେଥିର୍ ଲାଗି କହିଛେ। କାଁ ବୋଲିଛେ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ଆର୍ ବାପ କେ ତୁଇ ଭୁଲି ଯିବୁ, ଗଣେଶ ପକେଇ ଦେବ ମାୟା ଜାଲ। ଏନ୍ତା ଜାଲ ଜାନିଛେ ମାଇକିନା। ହଁ। ତୋର ମା ବୁଆକେ ନି ପତରା ବୋଇଲେ ବି ନି ପତରା। ହଁ, ଠିକ୍ ତ କହୁଛୁ। ସଖା, ହଁ। ମୋର୍ ମା ବୁଆ ଆଉଛନ୍ ଗୋ, ମୋର୍ ମା ଏଭେ ଚିକେନ ନି ଖାଇବାର, ମଟନ ଟିକେ ଆନବ ତ। ବଏଲର କୁକୁରାର ପରେ ବେମାର ବାହାରୁଛେ, ଯଦି ଆନବ ବୋଲେ ଦେଶୀଟା ପଟେ ଆନବ ବୋଲବା। ନିଜର ମା ବୁଆ ଆଇଲେ। ହଁ। ଆର୍ ନିଜର ଶାଶ ଶଶୁରକେ ଖଟେ ଲଟକିଥିଲେ ନୁନ୍ ମିର୍ଚା ଆର୍ ପାତଲଘଣ୍ଟାର ଚିକି ଖାଇବୁ ତ ଖା। ନୁନ୍ ମିର୍ଚା ଭଲ୍। ହଁ। ଆଗୋ, ସେ ତମର ମା ବୁଆ ସେ ଗୁଡ଼ମୁଡ଼ କୁଟାକେ ଜହ ପସନ୍ଦ କରସନ୍, ହେଟା ଟିକେ ଆନବ ତ ବଲ। ହେ ବଏଲର କୁକୁରାର ଗୁଡ଼ମୁଡ଼ କୁଟା ଟିକେ ଆନବ ତ, ହେଟା ଜହ, ତମର ବୁଆ ଜହ ଖାଏସି ବଲବା। ନିଜେ ପେଲବାର ଲାଗି। ହଁ, ସେଟା ନିଜେ ପେଲବା କି କାହାକେ ଦେବା ଯେ ମୁଇଁ କାଣା ନା ହୋ। ସଖା, ହଁ। ସେଥିର୍ ଲାଗି କହିଛେ ଭୀମ ଭୋଇ। ହଁ। ଆରେ ମା କେ ତୁଇ ମାର, ଶାଶ କେ ରେ ଧର, ଶାଶ କେ ରେ ଧର। କିଏ ପିଟବା? କାଁ ହେଲା କି? ଆରେ, କଥା ବୋଲି କଥା କହୁଛୁ। କାଁ ବୋଲୁଛେ ମୁଇଁ? ମା କେ ମାର ଆର୍ ଶାଶ କେ ଧର ବୋଇଲୁ ନ। ସଖା, ହଁ। ଏ ଭାବର ସଙ୍ଗେ ଚଲ ପ୍ରୀତି କରି ରେ କଲି। ନମସ୍କାର, ମୁଇଁ ପଲାମି। ଆଉ ଆ ତ। ହଁ, ଇଥିର୍ ଲାଗି ତ ଦଣ୍ଡ ଜ୍ଞାନୀ ଚାନ୍ଦା ନାଗ ବୋଲି ଡାକିଛନ୍ ବୋ। ଭଲ୍ ଜ୍ଞାନ ଦଉଛୁ। ମୋର୍ କଥା ତତେ ଭୁଇଲି ଭୁଲିଆ ଲାଗୁଛେ କାଁ ବୋ? ନାଇଁ ଲାଗେ, ପିଟବେ କି ନାଇଁ ହୋ ଆଜ୍ଞା? ମା କେ ମାର। ହଁ। ଆର୍ ଶାଶ କେ ଧର। ହଁ। ଭାବର ସଙ୍ଗେ ପ୍ରୀତି କର। ବାଧ୍ୟ ପିଟବେ। ଏଛେନ୍ ନାଇଁ ପିଟଲେ ସକାଲୁ ହେଲେ ପିଟବେ ଆର୍ ବଟାବେ। ସଖା। ହଁ। ମା ବୋଇଲେ କିଏ ଜାନିଛୁ? ମା ବୋଇଲେ ମା, ଜନମ ଯିଏ କି ଗର୍ଭଧାରୀ ମା। ତୁଇ ଏନ୍ତା ବୁଝୁ। ହଁ। ଗଣେଶର କଥା କହେମି କାଣା? ହେ ଆଁଖ ଦୁଇଟା ଧରିଛ, ମୋବାଇଲ ଗୁଟେ ଯେ ସକାଲୁ ବେଲ ବୁଡ଼ା ନାଇଁ ଗପୁଛୁ। କିଏ? ମୁଇଁ ମୋବାଇଲ ଧରି ତ ଜାନେନି, ମୋବାଇଲ କେତେଟା ନମ୍ବର ରହେସି କି ହେଥିରେ? ମୋବାଇଲରେ? ହଁ। ମୋବାଇଲ ଭିତରେ କେତେଟା ନମ୍ବର ଅଛେ ଯେ ମୁଇଁ କାଁ ଜାନିଛେ? ମୁଇଁ ହେଟା ନାଇଁ ଜାନେ, ଭଲ ମନ୍ଦ ଜାନେନି ମୋବାଇଲ। ସଖା, ହଁ। ଇ ମନ କେ ମାର। ବୋଇଲେ ମନ କେ ଏଇଟା ମା ବୋଇଲୁ। ଇ ମନ କେ ଯଦି ମାରବୁ, ହଁ। ଆର୍ ଶାଶ କେ ଧର, ହଁ। ତ ଶାସ୍ତ୍ର ଅନୁସାରେ ଚଲ। ବୋଇଲେ ଚଲମା ବୋଇଲେ ଏଛେନ୍ ତୋର ହିସାବରେ। ଆର୍ ସେଟା ଯେନ୍ କହେଲୁ ପଛରଟା? ଭାବର ସଙ୍ଗେ ପ୍ରୀତି କର। ହଁ। ଇ ପରସ୍ପର କେ ପ୍ରେମ କର। ସତ୍ୟ, ଶାନ୍ତି, ଦୟା, କ୍ଷମା, ଇ ଚାରି ଯୁଗର ମହିମା। ବେଶ, ବେଶ। ତୋର ଆତ୍ମାରେ ଯଦି ସତ୍ୟ ଟିକେ କହେବୁ, ହଁ। ତୁଇ ତୋରେ ସକାଳ ପାଏଲେ 100 ପଦରୁ 150 ପଦ ଅସତ୍ କହୁ। କିଏ? 100 ପଦରୁ କେନ୍ତା କରି 150 ପଦ ଅସତ୍ ହେଲା ହୋ? 100 ତ ପଦ ହେଲା। 100 କେ 100 ଅସତ୍ କହୁଛୁ। ହଁ, ହେନ୍ତା ବୋଲ, ବୋଲ ମୁଇଁ। ଟିକେ ହେଲେ ସତ୍ କଥା କହେ ତୁରେ, ସକାଳ ପାଏଲେ ମିଛ୍ କହି କହି ଦିନ ଯାଉଛି। ଇ ସତ୍ୟ ଯଦି ନାଇଁ ଥିବା ଆତ୍ମାରେ, ଶାନ୍ତି ବଲବାରଟା ଟିକେ ଥାଉ। ହଁ, ତୁଇ ସତ୍ କଥା କହୁଥା ବୋ। ଦୁଇ ଫାଇଲ ପିଇଦେଲେ ଏଡ଼କି ଠେଙ୍ଗା ଧରୁଛୁ। ହଁ। ସତ୍ କହେଲେ ସତ୍ୟାନାଶ ଆର୍ ଅସତ୍ କହେଲେ ବୈକୁଣ୍ଠେ ବାସ। ସେଟା ତ ଠିକ୍ କଥା ଯେ। ହଁ। ହେଲେ ସେ ବାସ ଦେଲା ଲୋକ୍ ଜାନସି। ହଁ। ତୁଇ ମରିଗଲେ କେନ୍ତା କରସି ଯେ? କାଁ କରବା? ସଖା, ହଁ। ସତ୍ୟ ଶାନ୍ତି, ଶାନ୍ତି ବଲବାରଟା ଯାହାର ଆତ୍ମାରେ ନାଇନ। ଦୟା ଟିକେ ଜଣେକେ କରି ପାରୁଥିବୁ। ହଁ, ହଁ। ସେ ଦୟା ବଲବାରଟା ଯାହାର ଆତ୍ମାରେ ନାଇନ। ହଁ। କ୍ଷମା ଟିକେ ଜଣେକେ ଦେଇ ପାରବୁ। ବେଶ, ବେଶ। ଇ ଚାରି ଗୁଣ ଯାହାର ଆତ୍ମାରେ ନାଇନ, ହଁ। ସେଥିର୍ଲାଗି କହିଛେ, ହଁ। ଏ ଆରେ ମୂଢ଼ ମନ, ଆତ୍ମା କେ ତୁଇ ଚିହ୍ନ, ଆତ୍ମା କେ ତୁଇ ଚିହ୍ନ, ଆତ୍ମା କେ ତୁଇ ଚିହ୍ନ। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଯାହାର ଆତ୍ମାରେ ନାଇନ, ହଁ, ହଁ, ହଁ। ଏ ଚାଣ୍ଡାଳ ବୋଲେ ଯିବୁ ନରକ ପୁରୀରେ କଲି ଗା ଯାଉଛେ ସରି। ଏ ଦିନେ ଯିବୁ ତୁଇ ଘରୁ ବାହାରିରେ କଲି ଗା ଯାଉଛେ ସରି। ଏନ୍ତା ପିନ୍ଧୁ। ସଖା, ଭୀମ ଭୋଇ ସନ୍ଥ କବି ଲେଖିଦେଇଛେ, କାଁ ବୋଲିକି ଲେଖିଛେ ଜାନିଛୁ? ପର୍ବତ ପରାଏ ଆପଣାର ଦେହେ ବହିଲେଣି ପାପ ଭାର। ପିତା ତୁଲେ ଝିଅ ଆର୍ ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ବାପ ଝିର ଯଦି ସମ୍ପର୍କ ନାଇଁ ହେବା, ହଁ। ତୁଇ ତ ଜାନୁଛୁ ରେ, କକାର ଝିଆରୀର ସମ୍ପର୍କ ଚାଲିଛେ। ଏକା କଥା, ବାପ ଝି କକା। ମାମୁ ଭାଞ୍ଜି ତାମିଲନାଡୁ। ହଁ। ଇ କଲିଯୁଗେ ମହା ଅତ୍ୟାଚାର ପାପ ହେଉଛେ। ହଉଛେ ତ। ସେଥିର୍ ଲାଗି ଇ ଭୀମ ଭୋଇ। ଶୁନ ତ। ହଁ। ଖାଲି କଲି ଯୁଗେ ନାଇଁ ହେବାର୍। ସତ୍ୟ ଯୁଗରୁ ଚାଲି ଆସୁଛେ। ଇ ଦାରି, ଚୋରି, ହତ୍ୟା, ମିଥ୍ୟା, ଇଟା ସତ୍ୟ ଯୁଗରୁ ଚାଲି ଆସୁଛେ, ଆସିଛେ, ଆସିଛେ। ସଖା। ତମେ ମାନେ ଏନ୍ତା କଲ ବୋଲିକିରି ଆମେ ମୁଇଁ ହେନ୍ତା କେନ୍ତା କଲି? ହଁ। ମୁଇଁ କାଁ ହେଲା ହେନ୍ତା କଲି କହ। ରହ ତ। ହଁ। ତୋର ପହଲା ମାଝିକେ ତୁଇ ବିହା ହେଇକରି ଆନଛୁ କାଁ କହ ତ? ଓହୋ। ଜଣେ ବରାତ ଆଇଥିଲା, ତୁଇ ଧରିକିରି ପଲେଇ ଆଇଛୁ ବୋଲଛୁ ତ? ହଁ, ଜଣେ ବରାତ ଆଇଥିଲା ଆଜ୍ଞା, ତାର କୁନି ଯେନ୍ ଜାଗା ରଖିଛି ନେ, ତାର ପହଲା ମାଝିକେ ଧରିକିରି ପଲେଇ ଆଇଲା। ସେ ବୁବରା ନି ଗା, ଇଟା ନା ଗା। ହଁ। ଇଟା ତ ହିସାବ ନି କରି ପାରୁ। ସେ କଥା ଛାଡ଼ି ଦେ। ହଁ, କାଁ କରି ଛାଡ଼? ଆର୍ ଦୁଇ ନମ୍ବରଟା କେନ୍ତା କରି ଆନଲି କହ। ଦୁଇ ନମ୍ବରଟା? ହଁ। ହଁ, ଦୁଇ ନମ୍ବରଟା ତ ଜିତି କରି ଆନଛୁ, ହେଟା ମୁଇଁ, ହଁ, ଆଜ୍ଞା, ନମସ୍କାର ଆଜ୍ଞା। ଆରୁ ତିନ୍ ନମ୍ବରଟା କେନ୍ତା କରି ଆନଲି? ହେଟା ବି ଜିତି କରି ଆନଛୁ। ଆର୍ ଚାର୍ ନମ୍ବରଟା? ହେଟା କେନ୍ତା କରି ଆନଛୁ ଯେ କହେଲେ ହିନିସ୍ତା ହେବୁ ତୁଇ। ଆର୍ ପାଞ୍ଚ ନମ୍ବରଟା? ପାଞ୍ଚ ନମ୍ବରଟା ତାର ବୁଆର ସାଙ୍ଗେ ଯୁଦ୍ଧ କଲୁ ଆର୍ ଆନିଛୁ। ଆର୍ ଛଅ ନମ୍ବର? ହଁ, ହେନ୍ତା କରି ମୁଇଁ କେତେ ବୁଝାଉଥିମି ନା, ଢୁଲିଆଟେ ନା ବୋ। ଯେନ୍ ବୁଝା ବୁଝି ଗୁଟା ଗୁଟା। ଆରୁ ମୋରଟା ପୁରା କେନ୍, ମୋରଟା ଫେଲ୍ ନି ହୋଏ। ଗଣେଶ, ହଁ। ଏଥିର୍ ଲାଗି ଯେତେବେଳେ ପୃଥିବୀରେ ମହା ଅତ୍ୟାଚାର ପାପ ହେଉଛି, ହଁ। ଇଟା କାହାର କଥୋପକଥନ ଚାଲିଛେ ଜାଣିଛୁ? କାହାର? ଅର୍ଜୁନ ପଚରଉଛନ୍ କୃଷ୍ଣକେ। ବେଶ, ବେଶ, ମୁଇଁ ଅର୍ଜୁନ ହେଇଯା, ତୁଇ କୃଷ୍ଣ ହେ। ଯେ କୃଷ୍ଣ ଭଗବାନ ଅର୍ଜୁନକେ କାଁ ବୋଲୁଛନ୍? କହୁନ୍ ପ୍ରଭୁ। ସଖା, ହଁ। ଇଟା ଭୀମ ଭୋଇ ସନ୍ଧକ ବି ଲେଖି ଦେଇଛେ। କାଁ ବୋଲି କରି? କାଁ ବୋଲିଛେ? ହେ ବାବୁ, ଇ କଲି ଯୁଗର ରୀତି ରେ, ଶୁନ ପୁରାଣର ରୀତି। ଏଇଟା ପୁରାଣର ରୀତି ରେ, ଅଜା କହୁଛେ ଶୁନ ନାତି। ତୁଇ ତ ଅଜା ନାତିନ ଟିକେ ନେଇଗଲୁ। ହଁ, ନାଇଁ କହେଲେ କେନ୍ତା ହେବା? ମୁଇଁ ସଖା, ନିଜର ପୁଅର ପୁଅ, ଯେନ୍ଟା କି ନାତି ଯେନ୍ କାନ୍ଦୁଛେ, ଅଜା କାଁ ବୋଲୁଛେ ଜାନିଛୁ? ଖଟେ ଶୁଏଇ ଦେଇଛେ। ଆର୍ କାଁ ବୋଲି କରି ଭୁର୍ତାସି କହ ତ? କାଁ ବୋଲି କରି? ଏ ଶୁଇ ଯିବୁ ମୋର ବାପ ଧନ ରେ, ଶୁଇ ଯିବୁ ମୋର ରଜା ଧନ। ଏ ହେନେ ହେନେ ମନରେ ମୋର ନାତି ଠାନେ ମନ। ଜଲଦି ପାନ୍ ପି ଆର୍ ଶୁଇ ପଡ଼ ବୋଲ। ଗଣେଶ, ଅଜା ନାତିକେ କାଁ ବୋଲି କରି ବୁଝଉଛେ? ହଁ, ଭୁରକଉଛେ, ଦୁଲଉଛେ। ଏ ବାବୁ, କଲି ଯୁଗର ରୀତି ରେ, ଅଜା କହୁଛେ ଶୁନ ନାତି। ଏ ମୁଡ଼ କଲି ଯୁଗର ରୀତି ରେ, ଅଜା କହୁଛେ ଶୁନ ନାତି। ଇ କଲି ଯୁଗେ କେନ୍ତା ହଉଛେ ଶୁନ୍ ରେ ନାତି ବୋଲୁଛେ। ହଁ, ହଁ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ସଖା, ଏ ଭାଇ ଭଉଣୀରେ ଗଲା ପିରତି ରେ, ଆରେ କଲି ଯୁଗ ରୀତି। ଏ ମୁଡ଼ ଶୁନ କଲି ଯୁଗ ରୀତି ରେ, ବାବୁ ଶୁନ କଲି ଯୁଗ ରୀତି। ସଖା, ଇ କଲି ଯୁଗ ଯେତେବେଲେ ଧ୍ୱଂସ ହେବା, ଯାହା ତ ଗଲେ କରୁଣାରେ ଗଲେ। ହଁ। ଆର୍ ଏନ୍ତା ଗୁଟେ ଗୁଟେ କାଳଚକ୍ର ଘାରି ଦେବା। ଏନ୍ତା ଗୁଟେ ଗୁଟେ ଯୁଗ୍ନି ଆସିଯିବେ। ହଁ, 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 ହଁ। କି ସମସ୍ତେ ଧ୍ୱଂସ ହେଇଯିବେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କରି ଜାନିଛୁ କାଁ? କେନ୍ତା କରି? ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ଗଣେଶ ବାସୁକି ଛାଡ଼ିବ ରଡ଼ି। ଯେତେବେଲେ ପୃଥିବୀକେ ଧ୍ୱଂସ କରବେ, ହଁ, ହଁ। ବିନା ମେଘରେ ବଜ୍ରପାତ ହେବା। ବଜ୍ରପାତ ହେବା। ଆର୍ ଆଜିକାଲି କେନ୍ ଗାଁରେ କୁଲିଆ ପଟେ ରଡ଼ବାର୍ ଦେଖୁଛୁ? କାଣାକେ କୁଲିଆ ରଡ଼ବେ? ତୁଇ ଏଡ଼କିଟେ ଜଙ୍ଗଲ ଅଛେ, ଯା ତ କୁଲିଆ ଦେଖବୁ ଗାଁ ଯେ। କୁଲିଆ ଆର୍ କାଣାକେ ରଡ଼ବେ ବୋ? ହଁ। ଯେନ୍ ଦିନୁ କପା ଚାଷ ଆସଲା ଓଡ଼ିଶାକେ, ହେ ଦିନୁ କୁଲିଆ ବିହନ ବୁଡ଼ି ଗଲେନ। ସଖା, ହଁ। ହେଲେ କୁଲିଆ କେତେବେଲେ ବାହାରବେ? କେତେବେଲେ? ଯେତେବେଲେ ପୃଥିବୀକେ ଧ୍ୱଂସ କରିଦେବେ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଗ୍ରାମେ ଗ୍ରାମେ ଶୃଗାଳ ମାନେ ଡାକବେ। ହଁ, ହଁ। ଇ କଲିଯୁଗ ଯେତେବେଲେ ଧ୍ୱଂସ ହେବା, ଆର୍ ପ୍ରତ୍ୟେକ ଗ୍ରାମରେ ଗୁଟେ ଇଷ୍ଟ ଦେବତାକେ ଯେନ୍ ପୂଜା ଦଉଛୁଁ, ହଁ। ଇଟା ବୟସ କରୁଛୁଁ, ଜାନିଥା। ବୟସ କରୁଛୁଁ। ଯେ ମୋଟା ହେଇଥା, ଆମର ଗାଁରେ ଯେତେ ଅଛୁଁ ସଫା କରିଦେବୁ ବୋଲୁଛୁଁ। ହଁ ତ, ତୁଇ ଇଟା ବୟସ କରୁଛୁ ମାନେ ବୁକା ଗରା ଦେଇକରି ତାହାର ପେଟକେ ବଢ଼ଉଛୁ। ସଖା, ହଁ, ହଁ। ସେ ଇଷ୍ଟ ଦେବତା କେନ୍ତା କରବା? କେନ୍ତା କରବା? ଆର୍ କଲି ଯୁଗେ ସେ କି ଦେବୀ ଆର୍ ଧରିବ ଖର୍ପର କାଠି। ଆର୍ କଲି ଯୁଗେ ସେ କି ଦେବୀ ଧରିବ ଖର୍ପର କାଠି। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣ। ସଖା, ଯେତେବେଳେ ଏଇ ପୃଥିବୀକେ ଧ୍ୱଂସ କରବେ, ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର୍ ଅର୍ଜୁନ ଗାଣ୍ଡିବ ଧନୁ କାନ୍ଧରେ ଯେ ବସିଥିବ। ସଖା, ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସିବେ, ଅର୍ଜୁନ ଗାଣ୍ଡିବ ଧନୁରେ ଉତ୍ତର ଦିଗରେ ଯେତେ ସୈନ୍ୟ ଅଛନ୍ ମାରତେଲ ଆସବା। ମାରତେଲ ଆବେ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ସେତ୍କି ବେଲକେ ଦ୍ରୌପଦୀ। ଯେନ୍ ଦ୍ରୌପଦୀ ନିଜର ଦିଅର ରକ୍ତକେ ପିଇଛେ ଦୁଶାସନ। ଦୁଶାସନ। ଇ କଳି ଯୁଗର ରକ୍ତକେ ପିଇବାକେ ତାହାକେ କେତେ ଟାଇମ ଲାଗେ? ହେଟା ହେନୁ ଅଭ୍ୟାସ ହେଇଛେ। ସଖା, ହଁ। ଆର୍ ସେହି କାଳେ ଦ୍ରୌପଦୀ ଯେ ଦୁର୍ଗା ରୂପ ହେବ ଧାତ୍ରୀ। ଏ ମୂଢ଼ କଲି ଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତିରେ ଶୁନ ପୁରାଣର। ସଖା, ଉତ୍ତର ଦିଗରୁ ଆସିବେ ପଞ୍ଚୁ ପାଣ୍ଡବ। ହଁ, ହଁ, ହଁ। ହେଲେ ପୂର୍ବ ଦିଗରୁ କିଏ ଆସିବେ? କିଏ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରେ ଯେତେବେଳେ ରାମ ଲକ୍ଷ୍ମଣ କୋଦଣ୍ଡ ଧନୁରେ କୋଟି କୋଟି ସୈନ୍ୟ ମାରତେଲ ଆସିବେ। ହଁ, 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 ହଁ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ମା ସୀତା। ଯେନ୍ ସୀତା ଦେବୀ ବିଲଙ୍କାରେ ସହସ୍ର ଶିରାର ରକ୍ତକେ ପିଇଥିଲେ। ଆର୍ ତାର ପୁଟାକେ ପଏତା କରିଥିଲେ। ଅତିକେ। ତାର ଅତିକେ। ହଁ। ଆର୍ ରକ୍ତକେ ଟିକା ମାଖିଥିଲେ। ବେଶ, ବେଶ। ଇ କଳିଯୁଗକେ ସେ ସୀତା ଛାଡ଼ବେ? ହଁ, ହଁ। ସଖା, ହଁ। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାଠି। ଏ ମୂଢ଼ କଲିଯୁଗର ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲିଯୁଗର ରୀତିରେ ଶୁନ ପୁରାଣର ରୀତି। ସଖା, ପୂର୍ବ ଆର୍ ଉତ୍ତର ଦିଗ ପଲେଇ ଗଲେ। ହଁ, ହଁ। ହେଲେ ପଶ୍ଚିମ ଦିଗରୁ କିଏ ଆସବା? କିଏ? ଆରେ ପଶ୍ଚିମ ଦିଗୁ ଆସିବା ସେ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସେ ରାଜା ଦୁର୍ଯ୍ୟୋଧନ ଯେତେବେଳେ ତାର 100 ଭାଇକେ ଧରିକରି ମାରତେଲ ଆସବେ। ଦୁର୍ଗା ରୂପରେ କିଏ ରକ୍ତ ପିଇବା? ଭାନୁମତୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମା ଭାନୁମତୀ। ଏ ବାବୁ, କଲି ଯୁଗ ରୀତିରେ ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗ ରୀତିରେ ଶୁନ ପୁରାଣର। ଯେତେ ସୈନ୍ୟ ମାରତେଲ ଯିବେ, ଆର୍ ଯାହା ବି ପଲେଇ ବସବେ, ଦକ୍ଷିଣ ଦିଗରେ ଜଣେ ଅଛେ ଯେ ସମସ୍ତଙ୍କୁ ଛେଇକରି ମାରିଦେବା। ମାରିଦେବା। ସେ ଲୋକଟା କିଏ ଜାନିଛ ନା? କିଏ? ଆରେ ଦକ୍ଷିଣ ଦିଗରେ ଅଛି ସେ କାଳ ଯମ। ଆର୍ ସଦାବେଳେ ଚିତ୍ରଗୁପ୍ତ ବିଚାରିବା ପାପ ପୁଣ୍ୟ। ସଖା, ସେ ଚିତ୍ରଗୁପ୍ତ ଦକ୍ଷିଣ ଦିଗରେ ଯେତେବେଳେ ଜୁଗିଛେ, ଯମ ରାଜାର ଆଦେଶରେ ସମସ୍ତଙ୍କର ପାଞ୍ଜି ସେ ଦେଖିଦେବା। ହଁ, ହଁ, ହଁ। ଯେ ସତ୍ୟ ପଥରେ ଥିବା, ଯାହାର ଆତ୍ମାର ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା, ବେଶ, ବେଶ। ସେ ନିଶ୍ଚୟ ବୈକୁଣ୍ଠକେ ଯିବା। ବୈକୁଣ୍ଠକେ ଯିବା। ଆର୍ ତୋର ଭଲିଆ ପାପୀକେ। କାହାର ଭଲିଆ? ତୋର ଭଲିଆ ବୋ। ନାଇଁ, ନାଇଁ, ମୁଇଁ କମ୍ ପାପୀଟା। ତୁଇ ବଡ଼ା ଧର୍ମ କରୁଛୁ ବୋ ଲୋକେ। ନାଇଁ ତ। ତୁଇ କାଁ ଧର୍ମ କରୁଛୁ? କାଁ ଧର୍ମ? ଏତ୍କି ଲୋକେ ଅନିଦ୍ରା କରବାଟା କିଏ କରିଛି ଏଟା ବୋଲଛି? ମୁଇଁ। ଓ, ତୁଇ ଜଣେକେ ଅନିଦ୍ରା କରୁଛୁ ଯେ ତୁଇ ଧର୍ମ କରୁଛୁ। ହଁ, ମାଇଣ୍ଡ ଫ୍ରେଶ ଏଟା ନା ହୋ ଆଜ୍ଞା, ନମସ୍କାର। ସଖା, ହଁ, ହଁ। ସେଥିର୍ ଲାଗି କହିଛେ, ହଁ। ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ନାଇନ, ବେଶ, ବେଶ। ନିଜର ଭାଇକେ ଯେ ଭାଇ ନାଇଁ ବୋଲୁଛେ, ନିଜର ମାକେ ଯେ ମା ନାଇଁ ବୋଲୁଛେ, ହଁ, ହଁ। ତାର ଲାଗି ପଡ଼ି ଅଛେ ଚାଣ୍ଡାଲ ବଲେ ନରକର ଗତି। ଏ ମୂଢ଼ କଲି ଯୁଗ ରୀତିରେ ଶୁନ ପୁରାଣର ରୀତି।